ପଶ୍ଚିମ ଓଡ଼ିଶାର ସବୁ ପରବ୍, ସବୁ ତିହାର, ଯାନି ଯାତ୍ରା ଚାଷର ଉଧେ ଏକା ହେଇଥିସି। ଅଧିକାଂଶ ଲୋକଙ୍କର ଜୀବନ ଜୀବିକା ହଉଛେ ଇନ ଚାଷ୍। ଚାଷୀ ମାଟି ଖଟ୍ସି, ସୁନାର ଫସଲ ଅମଲ କରସି, ଆର୍ ସେ ପହେଲା ଫସଲକେ ନିଜର ଇଷ୍ଟ ଦେବାଦେବୀଙ୍କର ପାଖେ ଏକା ସମର୍ପଣ କରିଥିସି। ଆର୍ ଇ ପରମ୍ପରା, ଇ ଚଲନି କାହିଁ କେନ୍ ଦିନୁ ଚଲି ଆସୁଛେ ଆମର୍ ଅଞ୍ଚଲନେ। ଯେତେବେଲେ ଫଗୁନ୍ ମାସ୍ ଆଇସି, ଫଗୁନ୍ ମାସେ ଦେଖିଥିବେ ଯେନ୍ ଆଡ଼େ ଦେଖଲେ ରଙ୍ଗୀନ ଦିଶୁଥିସି ପୁରା ପରିବେଶ। ଆମ୍ କଷି ଧରିଥିସି, ଚାର୍ କଷି ଧରିଥିସି, ମହୁଲ ଫୁଲ୍ ଆସିଥିସି। ତ ଇ ବସନ୍ତର ପହେଲା ଫଲ୍ ଆର୍ ଫୁଲ୍‌କେ ବି ମହାପ୍ରଭୁଙ୍କର ପାଖେ, ଇଷ୍ଟ ଦେବାଦେବୀଙ୍କର ପାଖେ ସମର୍ପଣ କରାଯାଏସି। ଆର୍ ଇ ସମର୍ପଣର ଉତ୍ସବ ଏକା ହଉଛେ ଗୁଣିଖାଇ। ଆମର୍ ଅଞ୍ଚଲନେ ହଉଥିବାର ଫଗୁନ୍‌ର ଇ ତିହାର ବାବଦେ ଆଜିର ଇ ଭିଡିଓନେ ଜାନମା। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର୍ ଟୁକେଲ୍ ପାୱାରର ପହରା। ଉନି ଦିନ ଗୁଣିଖାଇ। ଘରର ବହ ଭୁଆସେନ୍, ମା ମାଉସୀ ସଭେ ସକାଲୁ ସକାଲୁ ଉଠିକରି ନିଜର କାମ୍ ଧାମ୍ ସାରସନ୍, ଆର୍ କାମ୍ ଧାମ୍ ସାରଲା ଉତାରୁ ପୂଜା କରସନ୍। ଅରୁଆ ଭାତ୍, ଭଜା ମୁଗ୍ ଡାଲି, ଖିରି ପିଠା କରିଥିସନ୍। ସେନ୍ତା ଶାଲ୍ ଉଖଡ଼ା, ଶାଗର ପଟି, ବୁଟରା ଚନା, ରାଇସ୍ ଲଡୁ ଏନ୍ତା ସବୁ ସଜଡ଼େଇ କରି ରଖିଥିସନ୍। ଫୁଟିଥିବାର ନୂଆ ନୂଆ ଫୁଲ୍ ଯେନ୍ତା ଫଲସା ହଉ କି କୃଷ୍ଣଚୂଡ଼ାକେ ଆନସନ୍, ଆର୍ ଆମକସି କେତେଟା, ଚାର୍ ନୁ କିଛିଟା, ମହୁଲ ଆର୍ ଯେନ୍ଟା ଫଲମୂଲ ମିଲଲା ସବୁକେ ଠୁଲେଇଥିସନ୍। ଗୁଟେ ଆଡ଼େ ମା ମାଉସୀ ମାନେ ରାନ୍ଧି ସାରସନ୍, ଆର୍ ଆର୍ ଗୁଟେ ଆଡ଼େ ଘରର ଯେ ବଡ଼ ଥିସନ୍, ସବୁ ଠୁଲା ହେଇଥିବାର ଫଲମୂଲ ହଉ କି ଭୋଗ ହଉ, ସବୁକେ ନିଜର ଇଷ୍ଟ ଦେବାଦେବୀଙ୍କର ପାଖେ ଅର୍ପଣ କରିଥିସନ୍। ଭାତ୍, ଡାଏଲ୍, ଖିରି, ପିଠା ଯାହା ସବୁ ବି ଘରେ କରାଯାଇଥିସି ସେଦିନ, ସେ ସବୁକେ ମହାପ୍ରଭୁଙ୍କର ପାଖେ ଭୋଗ ଲଗାଯାଏସି। ପୂଜା ହେଲା ଉତାରୁ ଫଲ୍ ଫୁଲ୍ ସବୁକେ ଚଖନିନେ ବଢ଼ା ହେସି। ଘରେ ଯେତେ ଜନ୍ ଥିସନ୍ ସେତେ ଜନକର୍ ଲାଗି ବଢ଼ା ହେଇଥିସି। ପିଲା ଛୁଆ ସବୁ ଗୁଟେନେ ବସିକରି ପହେଲା ଇ ପାଏନ୍ ଛଡ଼ା ପ୍ରସାଦ ପାଏସନ୍। ପୂଜା ହେଇଥିବାର ଫୁଲ୍ ଟିକେ ମାଗସନ୍, ଫଗୁ ଟିକେ ଲଗାସନ୍, ଆର୍ ଆମକସିନୁ ଟିକେ ହଉ କି ଚାର୍ ଟିକେ ହଉ ନିଜର ଟୁଣେ ପକାସନ୍। ଶାଗର ପଟି, ଶାଲ୍ ଉଖରା ଆର୍ ବୁଟରା ଚନାକେ ପିଲାଙ୍କର ଟିକେ ବେଶୀ ସଉକ୍ ଥିସି। ଗୁଣିଖାଇ ଉତାରୁ ପୂଜା ହେଲା ଫଗୁ ଟିକେ ଟିକେ ବି ସଭେ ସବକୁ ମଖାମୁଖି ହେଇଥିସନ୍। ଆର୍ ଇଟା ହିଁ ହଉଛେ ଗୁଣିଖାଇର ଝଲକ। ଯଦି ଦେଖମା ବେଲେ ଯେନ୍ଟା ବି ପହେଲା ଫଲ୍ ଫୁଲ୍ ହେଇଥିସି, ମାନେ ଆମକସି ହଉ କି ମହୁଲ ହଉ କି ଚାର୍ ହଉ, ଇ ସବୁକେ ମାଙ୍କର ପାଖେ, ଯେନ୍ତା କି ମା ସମଲେଇ ହୁନ୍ କି ମା ପାଟନେଶ୍ୱରୀ ହୁନ୍, ସବୁ ଜିଲ୍ଲାର ଇଷ୍ଟ ଦେବୀ ମାନେ ଯାହା ଅଛନ୍ ସେମାନଙ୍କର ପାଖେ ବି ସମର୍ପିଥିସନ୍। ତାର ସାଙ୍ଗେ ମା ଭୁବନେଶ୍ୱରୀ ଦେବୀଙ୍କର ପାଖେ ବି ସବୁକେ ଅର୍ପଣ କରାଯାଇଥିସି। ଆର୍ ଯେତେବେଲେ ପଶ୍ଚିମ ଓଡ଼ିଶାନେ ସବୁ ତିହାରର ଚାଷର ଉଧେ ଏକା ହେଇଥିସି, ଆର୍ ଚାଷ୍ ଯେତେବେଲେ ମୂଲ୍ ହେଇଥିସି କି ଯେତେବେଲେ ଫସଲ ଅମଲ ହେଇଥିସି, ସେତେବେଲେ ଯେତେବେଲେ ମାଟି ମାଙ୍କୁ ଏକା ପୂଜା କରାଯାଏସି, ଆର୍ ଯାହା ବି ଅମଲ ହେସି, ଯେହେତୁ ଇଷ୍ଟ ଦେବାଦେବୀଙ୍କର ପାଖେ ଅର୍ପଣ କଲା ଉତାରୁ ଏକା ସେତାକେ ଗ୍ରହଣ କରାଯାଏସି। ଇ ପରମ୍ପରା ସବୁବେଲେ ଗୁଟେ ସମାଜକେ ବାର୍ତ୍ତା ଦେଇ ଆଏସି, ଭାଇଚାରାର ବାର୍ତ୍ତା ଦେଇଥିସି, ଆର୍ ନିଜର ଇଷ୍ଟ ଦେବାଦେବୀଙ୍କୁ ପୂଜବାର ଗୁଟେ ଯେନ୍ ପରମ୍ପରା ରହିଛେ, ସେଟା ପଶ୍ଚିମ ଓଡ଼ିଶାନେ କାହିଁ କେନ୍ ଦିନୁ ଚାଲି ଆସିଛେ। ତ ଆମର୍ ଭିଡିଓ ଆପଣମାନକୁ କେନ୍ତା ଲାଗଲା, ନିହାତି କମେଣ୍ଟ କରି କରି ବତାବେ। ଯଦି ଦେଖୁଛନ୍ ଫେସବୁକରେ ଲାଇକ୍ କରୁନ୍, ସେୟାର କରୁନ୍, ଯଦି ଦେଖୁଛନ୍ ୟୁଟ୍ୟୁବରେ ବେଲେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦଉନ୍। ଯଦି ଏନ୍ତା କରବେ ବେଲେ ଆମର୍ ଭିଡିଓ ମାନେ ଆପଣଙ୍କର ପାଖକେ ଜଲଦି ଜଲଦି ପହଞ୍ଚି ପାରବା। ଜୁହାର।